ମୋର୍ ସାଙ୍ଗେ ଗୁଟେ ସ୍କାମ୍ ହେଲା ବାଗିର୍ ହେଇଯାଇଥିଲା, ଯେନ୍ଟା କି ଫ୍ଲିପକାର୍ଟରୁ। ନାଇଁ, ନାଇଁ, ଫଡ଼ା ହେଇଯାଇଛେ। ଇ ବୁଆ? ଆଘନୁ ପଡ଼ା ହେଇଛେ ଇଟା। ନାଇଁ, ଇଟା ଦେଖ, ଇଟା ଚିରା ହେଇଛେ। ଇନର ସିଲ୍ ର ଇଟା ରିଟର୍ନ କଲାଟା ଇଆଡ଼େ ଦେଇ ଦେଇଛେ କେଁ? Hello, hello, hello. କେନ୍ତା ଅଛନ୍ ଆପଣ ମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଯେ ଯେ ପେମେଣ୍ଟ ବାଲା ବ୍ଲଗଟା ନି ଦେଖବାର୍ ତେନ୍ ଯେ କରି ଦେଖ। ଯେନ୍ଟା କି ମୁଇଁ ଫାର୍ଷ୍ଟ ଉଠେଇଥିଲି ୟୁଟ୍ୟୁବ ପେମେଣ୍ଟ, ସେଟା ବ୍ଲଗଟା ଅପଲୋଡ ହେଇ ସାରଲାନ, ଯେନ୍ଟା କି ଲାଷ୍ଟ ବ୍ଲଗରେ ହିଁ ଅଛେ, ବେଲେ ସେଟା ଯାଇ କରି ଦେଖ। ଆଉ ଡିସ୍କ୍ରିପସନରେ ବି ଲିଙ୍କ ଅଛେ, ଭଲ୍ ଲାଗ୍ବା ଆପଣ ମାନଙ୍କୁ। ବସ୍ ATM ନିକେ ଯାଇ କରି ଉଠେଇଛେଁ, ସେଟା ବି ମୁଇଁ ଦେଖେଇଛେଁ। ଆଉ ସେ ଭିଡିଓଟା ଦେଖିଲେ ନା ଆପଣ ମାନେ ଇମୋସନାଲ ଏକା ହେଇଯିବେ, କାଏଁ ଇ ଫ୍ୟାମିଲିକେ ମୁଇଁ ପଇସା ଧରାଲି ବେଲେ ଫ୍ୟାମିଲିର ରିଆକ୍ସନ କାଣା ରହିଥିଲା, କାଣା କାଣା କହିଛନ୍ ଫ୍ୟାମିଲିଟା, ମା ବାପା ସଭେ, ତ ସେଟା ଆପଣ ମାନେ ଜାନିପାରବେ। ପୁରା ଦେଖିକରି ଇମୋସନାଲ ହେଇଯିବେ। ବାକି ସ୍କିପ୍ କରି କରି ଦେଖିଲେ ନା ସେଟା ଆପଣ ମାନେ ଜାନି ଏକା ନାଇଁ ପାରନ୍, ଭଲ୍ ନାଇଁ ଲାଗେ ଆପଣ ମାନଙ୍କୁ। ବେଲେ ବିନା ସ୍କିପ୍ କରି କରି ଦେଖିବେ, ବହୁତ ଭଲ୍ ଲାଗ୍ବା ସେ ବ୍ଲଗଟା। ଡିସ୍କ୍ରିପସନରେ ଲିଙ୍କ ଅଛେ। ଏବେ କରୁଛେଁ ବ୍ରେକଫାଷ୍ଟ, ଗହମ ବରା ଆଉ ଚାହା। ତେତେଲ ଝୋଲ୍ ନି କରିନ? ତେତେଲ ସରିଯାଇଛେ, ତୋର୍ ନାନା ନ କେନ୍କେ ମାଗି ଯିବି, ମୁଇଁ ତ କାର୍ ଘରକେ ଜାନି। ବେଲେ ତେତେଲ ଝୋଲ୍ ନି ହେଇ, ଚାହା ତିନ୍ ଖାଇବାର୍ ପଡ଼ବା। ଆଉ କାଲିରଟା ତମକୁ କେନ୍ତା ଲାଗଲା, ପେମେଣ୍ଟ ଯେନ୍ଟା କି ଦେଲି ତମକୁ? ଭଲ୍ ଲାଗଲା, କେନ୍ତା ନି ଲାଗତା ରେ। ସେ ପଇସାକେ ଆମେ କାଣା କର୍ମା କହ? କାଣା କର୍ମା, ମୁଇଁ ତ ନି ଜାନି, ମୁଇଁ କହି ପାରେଲା ନି। ତୁମର୍ ଲାଗି ଭଲ୍ ଶାଢ଼ୀ ସୁଢ଼ାଟେ ଘିନ୍ମା କେଁ? ପେମେଣ୍ଟଟା ମୁଇଁ ଖର୍ଚ୍ଚା ଫର୍ଚ୍ଚା ନି କରବାର୍ ତେଲ୍ ବେଶୀ, ବେଲେ ମୁଇଁ ଭାବି ନି ପାରଲି ଏକା କି କେନ୍ତା କର୍ମି, କାଣା କର୍ମି। ଗିଫ୍ଟ ବି କାହାରି ଲାଗି ଆନିନି କି ଟ୍ରାଭେଲିଂ ଲାଗି ବାହାରବାର୍ ବି ପ୍ଲାନ୍ ଚାଲିଛେ। ମାର୍ ନ ସମ୍ବଲପୁରୀ ଶାଢ଼ୀ ବହୁତ, ତୁମର୍ ନ ତ ବହୁତ ଅଛି ନା? ଅଛେ ଯେ ସମ୍ବଲପୁରୀ ଶାଢ଼ୀ, ତାମାନେ ତୋର୍ ଭାଗେ ପଇସା ଉଡ଼ି ଯିବା। ହଁ, ଭାଗେ, ପୁରା ଭାଗେ ପଲେଇ ଯିବା ସମ୍ବଲପୁରୀ ଶାଢ଼ୀ ଆନଲେ। ନାଇଁ, ନାଇଁ, ଆମେ ଇହାଦେ ସମ୍ବଲପୁରୀ ନାଇଁ, କେନ୍କେ ଯାଉଛେଁ? ମୁଇଁ ଭାବୁଛେଁ କି, ଯେହେତୁ ବ୍ଲଗରୁ ପେଇଛେଁ, ବେଲେ ଟ୍ରାଭେଲିଂ ବ୍ଲଗ ଦେମି ବୋଲଛେଁ, ବେଲେ ଟ୍ରାଭେଲିଂ କରି କରି ସେନେ ପଇସା ୟୁଜ୍ କରବାର୍ ଅଛି। ଇହାଦେ ନାଇଁ, ଶାଢ଼ୀ ଦରକାର ନାଇଁ ନ, ସିଫନ ଶାଢ଼ୀ ବି ତ ନାଇଁ ପିନ୍ଧବାର୍ ନ ସବୁ ଛୁଆ ଯେ। ସମ୍ବଲପୁରୀ କେନ୍ କି ଗାଁ ବି ତ ନାଇଁ ଯିବାର୍, କୀର୍ତ୍ତନ ନାଚି ଯାଉଛୁଁ ଯେ ସେ ଶାଢ଼ୀ ମାନକେ ତ ପଟି ଯେ। ମାନେ ଆମେ ଫେର୍ ଯୁଡ଼ିଟା ଘିନମୁ ତୋର୍ ଦିଦି ସାଙ୍ଗେ, ସେତେ ଟାଇମ୍ ନ ଦେମୁ। ବାକି ମୁଇଁ ଇ ପଇସାରେ ଟ୍ରାଭେଲିଂ କରମି ବୋଲି ଭାବୁଛେଁ। ଯିମି। ହଁ, ଯେ କେତେ କେତେ ନି ଦେଲେ ହେବା। ସୁଧୀର କହୁଛେ କି ମୋବାଇଲଟେ ଘିନି ଦିଅ, ମୋବାଇଲଟେ ଘିନି ଦିଅ ବୋଲିକରି। ତାର୍ ମୋବାଇଲ ପୁରା ପୁରୁଣା ହେଇଗଲାନ। ମୁଇଁ ଫାର୍ଷ୍ଟ ଯେନ୍ ମୋବାଇଲ ଧରିଥିଲି ହନର 7A, ମୋର୍ ପହେଲା, ଯେନ୍ଟା କି ମୋର୍ +2 ସରଲା ପରେ ସେ ମୋବାଇଲ ଧରିଥିଲି। ସେ ମୋବାଇଲ ଇହାଦେ ତାପନେ ଧରୁଛେ। ମୁଇଁ ଦୁଇଟା ତିନିଟା ମୋବାଇଲ ବଦଲାଲିନ, ଯେନ୍ଟା କି ହନର 7A ଗୁଟେ ଧରିଥିଲି ଫାର୍ଷ୍ଟ, ତାପରେ ପୋକୋ X3 ଧରଲି, ଆଉ ଏବେ ଧରିଛେ ୱାନ୍ ପ୍ଲସ୍। ବେଲେ ତିନିଟା ମୋବାଇଲ ହେଲା ମୋର୍ ଭାଇ। ପୋକୋ X3ଟା ଖରାପ ହେଇଗଲା, ନାହେଲେ ସେଥିରେ ହିଁ ମୁଇଁ ବ୍ଲଗ ବନଉଥିଲି। ଆଉ ଏତ୍କି ଦିନ ତା ବନଉଥିଲି ତାହେଲେ ବି ଖରାପ ନି ହେଇଥିତା ବେଲେ। ବାକି କାଁ କର୍ମା, ଖରାପ ହେଇଗଲା ବେଲେ ଇଟା ହିଁ ଆନବାର୍ ପଡଲା। ହଁ, ସୁଧୀର ସହିଷ୍ଣୁ ହେ, କାଏଁ ଲାଗି ପୁରା ପୁରୁଣା ମୋବାଇଲ ଧରିଛେ ଭାଇ। ଆଉ ତାର୍ ଲାଗି ପୋକୋ X3 mobile ସଜେଇ ବି ଦେଇଥିଲି, ବାକି ସେଟା ଫେର୍ ଖରାପ ହେଇଗଲା, ବେଲେ ପୁରା ଗୁଣ୍ଡ ଗୁଣ୍ଡା ହେଇକରି ପଡ଼ିଛେ। ମୁଇଁ ଦେଖାମି ଆପଣମାନଙ୍କୁ। ଆଉ ଫେର୍ ଆମର୍ ଘର୍ ବନା ବି ଚାଲିଛେ, ବେଲେ ବେଶୀ ଖର୍ଚ୍ଚା ବାର୍ଚ୍ଚା ନାଇଁ କରୁଁ, ଆଉ ଘର୍ ବନାରେ ବି କିଛି କିଛି ୟୁଜ୍ କର୍ମା। ଆଉ ସୁଧୀର ଲାଗି ନେକ୍ସଟ ପେମେଣ୍ଟ ଯେବେ ଆସ୍ବା, ମୁଇଁ ଭାବୁଛେଁ କି ତେବେ ଘିନ୍ମା ବୋଲିକରି। ଇ ପେମେଣ୍ଟ ଦିନ ତ ନି ହେଇପାରେ ବସ୍, ବେଲେ ଖର୍ଚ୍ଚା ବାର୍ଚ୍ଚା ହିଁ ହେଇଯାଉଛେ ମୋର୍। କାଣା କାଣା କରୁଛେଁ ମୁଇଁ, ବେଲେ ସେଥିରୁ ଖର୍ଚ୍ଚା ବାର୍ଚ୍ଚା ଅଧା ହେଇଗଲାନ, ତ ସେଟା ହିଁ। ଆଉ ଆମର୍ ଘର୍ ବନା ବି ଚାଲିଛେ ନା, ବେଲେ ଏତ୍କି ଦୂରେ ଷ୍ଟପ୍ ହେଇଯାଇଛେ। ମୁଇଁ ଘର୍ ବନା ନି ଦେଖବାର୍ ତେଲ୍, ବାକି ବ୍ଲଗରେ ହାଲକା ହାଲକା ଦେଖୁଥିବେ ନି? ହାଲକା ହାଲକା ଦେଖୁଥିବେ ନି? ବେଲେ ପୁରା ଟୋଟାଲ ନି ଦେଖାବାର୍ ତେଲ୍। ହଁ, ହେଟା ଟିକେ ଟିକେ ଦେଖିଛନ୍, ବାକି ଏତ୍କି ଦୂରେ ଷ୍ଟପ୍ ଅଛେ, କାଏଁ କି ନିଜର୍ ହାତୁ ବନାବାର୍ ପଡୁଛେ ନା। ଇଟା କଲୋନୀ ଘର୍ ନାଇଁ ସେ, ବେଲେ ଯେତେ ଟଙ୍କା ଥିଲା ଆମର୍ ସବୁ ଇନଭେଷ୍ଟ ହେଇଗଲା ଘର୍ ଥିନ୍, ବେଲେ ଫେର୍ ପଇସା ଲାଗ୍ବା ଫେର୍ କରବାର୍ ଲାଗି ହେଲେ, ବେଲେ ସେଥିର ଲାଗି ଆମେ ଧୀରେ ଧୀରେ କରି ବନାମୁ। ଆମେ ନି ଭାବି କି ଷ୍ଟାର୍ଟିଂ ପୁରା ସାଙ୍ଗେ ସାଙ୍ଗେ ବନେଇଦେମୁ ବୋଲିକରି, ଓକେ? ବାକି ଭଲ୍ କରି ବନାବାର୍ ଅଛି, ଧୀରେ ଧୀରେ କରି ଭଲ୍ କରି, ଯେତେ ବରଷ ଲାଗୁ, 3 ବରଷ, 4 ବରଷ, 2 ବରଷ। ବାକି ଘର୍ ବନାର ଲାଗି ନା ଟିକେ ଆମକୁ ଅସୁବିଧା ବି ଲାଗିଯାଉଛେ। ଏତ୍କି ଘର୍ ତିନ୍, ଏକ, ଦୁଇ, ଦୁଇଟା କ୍ୱାର୍ଟର ତିନ୍ ଆମକୁ ସବୁ ରହବାର୍ ପଡୁଛେ, ସବୁ କରବାର୍ ପଡୁଛେ। ଆଉ ବାରଣ୍ଡା ଦେଖ, ଯେନ୍ଟା କି ଇ ଏରିଆଟା ଆମର୍ କିଚେନ୍ ଏରିଆଟା ହେଇଯାଇଛେ ଏତ୍କି। ଏବେ ତ ଇନ ରନ୍ଧା ବଢ଼ା ଚାଲିଛେ, ସେଥିର ଲାଗି ପୁରା ରହି ଏକା ନି ହୁଏ ଇନ, ବହୁତ ଗରମ ହେସି। ଦେଖ, ବ୍ଲଗ କରୁଛେଁ ତଥାପି ବି ଗହଦି ଯାଉଛେ ପୁରା ନାକେ କାନେ ସବୁଆଡ଼େ। ଦିଦିର ଆଜିର୍ କାଣା ହେଇଛେ ଯେ ମୁଇଁ ବୁଝି ଏକା ନି ପାରବାର୍। ସକାଲୁ ଗାଧି କରି ଆସିଛନ୍, ଦେଖ, ଇ ଗୁଟେ ଶାଢ଼ୀ ଇଟା ଶୁଖେଇଛନ୍, ହେଲା, ପୁରା ସକାଲୁ ଆସିକରି। ବାକି ଇହାଦେ ଫେର୍ ଗାଧି କରି ଦୁଇ ନମ୍ବର ଶାଢ଼ୀ ଶୁଖଉଛନ୍। ବେଲେ କାଣା, କୁକୁର କୁକୁର ମାଡ଼ି ନି ଦେଇ ତ? ସରେ, ଇହାଦେ ଏଇଥିର ନି କହ। ସକାଲୁ ଗାଧି କରି ଆଇଛ? ମୁଇଁ ବ୍ରଶ କରୁଥିଲି ବେଲେ। ଆରେ ଖରା ମାସ ନି ଦେଖବାର୍ ରେ। ଯେ ତିନ୍ ଥର ଲେଖା ଗାଧସନ୍। ହଁ, ଚାର୍ ଥର ବି ହେବା। ଚାର୍ ଥର ବି। ଦେଖ ଭାଇ, ଇଟା କୁକୁର ଗୁ ମାରିବ, ମୁଇଁ ପୁରା ସିଓର ଅଛେ, ପୁରା କୁକୁର ଗୁ ହେଇଥିବା ନ ଇଟା। ଏ, ହେରା ଅଛନ୍ ତ ବାରେ ନା, କୁକୁର ଗୁ ମାରିଦେନି। କେନ୍ଟା ଅଛେ? ହେଟା ହେ କେଁ? ସେ ହେଟା ହେ କେଁ? ତ ତ ଫ୍ରେଣ୍ଡସ୍, ମୋର୍ ସାଙ୍ଗେ ଗୁଟେ ସ୍କାମ୍ ହେଲା ବାଗିର୍ ହେଇଯାଇଥିଲା, ଯେନ୍ଟା କି ଫ୍ଲିପକାର୍ଟରୁ। ବେଲେ ମୁଇଁ ଇୟରବଡ୍ସଟେ ମଗେଇଥିଲି, ସେଥିରୁ ପୁରା ଅନବକ୍ସିଂ କଲି ବେଲେ ନା କେନ୍ତା ବାହାରଲା ଯେ ମୁଇଁ ଆପଣଙ୍କୁ ଦେଖାମି। ସବୁ ଫଡ଼ାଫୁଡ଼ି ଫଡ଼ାଫୁଡ଼ି ହେଇଥାଏ ଠୁକା ବାଇଟା, ଯେନ୍ଟା କି ମୁଇଁ ବନେଇଥିଲି ଏକା ଭିଡିଓ। ଭାଇ, ଏନ୍ତା ବି ହଉଛେ ଏଟା ଫ୍ଲିପକାର୍ଟରେ। ଯିଏ ରିଟର୍ନ ମାରିଛେ, ସେ ରିଟର୍ନ ମାରଲାଟା ମତେ ଦେଇ ଦେଇଛେ ବାଗିର୍ ଲାଗୁଛେ, ହେନ୍ତା ହିଁ ହେଇଛେ। ଚାଲ, ଆସିଗଲା ପାର୍ସଲ, ଇହାଦେ ଅନବକ୍ସିଂ ହେବା। ଇବା କମ୍ ସିଲ୍ ଲଗା ହେଇଛେ କେରେ, ଟାଇଟ୍ ନି ଆସବାର୍। ଫାଇନାଲି। ଫଡ଼ା ହେଇଯାଇଛେ। ଇ ବୁଆ? ଆଘନୁ ଫଡ଼ା ହେଇଛେ ଇଟା। ନାଇଁ, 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 ଫଡ଼ା ହେଇନି, ଫଡ଼ା ହେଇନି। ନାଇଁ, ନାଇଁ, ଇଟା ଚିରା ହେଇଛେ ଇଟା। ଇଟା ଦେଖ, ଇଟା ଚିରା ହେଇଛେ। ଇନର ସିଲ୍ ର ଇଟା ରିଟର୍ନ କଲାଟା ଇଆଡ଼େ ଦେଇ ଦେଇଛେ କେଁ ବୋଲଛେ? ହେଁ? ନା, ନାଇଁ, ଭାଇ। ନା ଥିଲେ ବି ଇଟା। ଇ ବୁଆ ଏନ୍ତା ସ୍କାମ୍ ହଉଛେ ଭାଇ। ଏନ୍ତା ସ୍କାମ୍ ହଉଛେ ଇଟା। ଇନୁ ଏକା ମତେ ଡାଉଟ୍ ଲାଗଲା ନ। ଇଟା ଦେଖ, ଇଟା ପୁରା ସିଲ୍ ଫଡ଼ା ହେଇଥିଲା ଇଟା। ଆଘନୁ ଫଡ଼ା ହେଇଥିଲା ଇଟା। ବାକି ଚାଲ ଇଟା ଅନବକ୍ସିଂ କରୁ। ଓ ଭାଇ, ଏନ୍ତା ସ୍କାମ୍। ଗୁଟେ ହ୍ୱାଇଟ୍‌ଟା, ଗୁଟେ ବ୍ଲାକ୍‌ଟା ଅଛି। ହେନ୍ତା, ହେନ୍ତା, ହେନ୍ତା ଦେବା। କିଛି ର ତ ସିଲ୍ ନାଇଁ ନ ଯେ ରେ। ୟା ପ୍ଲାଷ୍ଟର ମାରଲା। ଅନ୍ କର ଦେଖ, ଅନ୍ କର ଦେଖ ତ। ମାନେ ହିନୁ ଅନ୍ ହେବା କି? କେନ୍ତା ଶୁଭୁଛେ ପହଲା ଦେଖ, ନହେଲେ ଇହାଦେ ସାଙ୍ଗେ ସାଙ୍ଗେ ରିଟର୍ନ କର୍ମା ନ। ଇଟା ବି ଦେଖ, ଇଟା ବି ଫାଟିଛେ ଇଟା। ଓ ତେରି। ରିଟର୍ନ କର, ରିଟର୍ନ କର, ରିଟର୍ନ କର। ଗୁଟେ ଆଡ଼ୁ ସୁବିଧା ହେ। ଇଆଡ଼ୁ କନେକ୍ଟେଡ ବଏଲା ଖାଲି। ହେଟା ନି କିଛି ଦା, ନି କିଛି ଦା, ରିଟର୍ନ କର୍ମା ଇହାଦେ ସାଙ୍ଗେ ସାଙ୍ଗେ। ମୁଇଁ ବାକି ଯେନ୍ଟା ମଗେଇଥିଲି, ଏନ୍ତା ରବଡ଼ ବାଲା ନି ଥାଇ ଯେ ବୋଲଛେ, ଏନ୍ତା ରବଡ଼ ବାଲା ନି ଥାଇ। ଇଟା ରବଡ଼ ଦେଇଛେ, ରବଡ଼ ବାଲା ବାକି ନି ମଗେଇଥାଇ ମୁଇଁ। ନାଇଁ ଶୁଭବାର୍। ଗୀତ୍ ଗୁଟେ ଭଲଟା ଲଗେଇ କରି ଶୁନ ତ ପହେଲା। ବାସ୍ ଫାସ୍ ଭଲ୍ ଅଛେ କି ନି? ୟୁଟ୍ୟୁବରୁ ଲଗା। ହେଲେ ତ ପୁରା ଇହାଦେ ସାଙ୍ଗେ ସାଙ୍ଗେ ରିଟର୍ନ କରମି ଭାଇ ମୁଇଁ। ଏନ୍ତା ସ୍କାମ୍ ଏଇଟା। ବାସ୍ ଫାସ୍ ଠିକ୍ ଅଛେ। ରଖମା କି କେନ୍ତା ଦେଖ ତ ପହେଲା। ଡନ୍ ଅଛେ? ଭଲ୍ ଶୁଭୁଛେ? ତିନି ରଖ ଏଟା। ତିନି ରଖ। ଏବେ ଭଲ୍ ନାଇଁ ଦିଶବା। ମତେ ଟପ୍ ଦିଶୁଛି। ଭଲ୍ ଶୁଭୁଛେ ବୋ। ଭଲ୍ ଶୁଭୁଛେ ନାଇଁ, ତତେ ଭଲ୍ ନାଇଁ ଦିଶବାର୍, ମତେ ଦେ। ନେବାର୍ ଲାଗି କେନ୍ତା କହୁଛନ୍ ଦେଖ। ନେବାର୍ ଲାଗି ଖାଲି। ବାସ୍ ଫାସ୍ ଠିକ୍ ଅଛେ, କେନ୍ତା ସାଉଣ୍ଡ ଦେଖସିଁ। ଇଟା ସ୍କାମ୍ ହେଇଛେ। ଇଟା ଆଘନୁ ଇଟା ଖୁଲା ହେଇଛେ। ବାକି ଭଲ୍ ତ ଶୁଭୁଛେ। ଦେଖ, 2-3 ଦିନ ଟ୍ରାଏ କରୁ, ନେଲେ ରିଟର୍ନ କରିଦେମା। କଟିଗଲା। ବାକି ଭଲ୍ ଶୁଭୁଛେ, ବାସ୍ ଫାସ୍ ମସ୍ତ ଅଛେ। ଭଲ୍ ତ ଶୁଭୁଥିଲା, ବାକି ମୁଇଁ ରିଟର୍ନ ନି କରମି। କିଏ ରିଟର୍ନ କରିଛେ, ସେ ତାରଟା ମତେ ଫେର୍ ଦେଇ ଦେଇଛେ। ବେଲେ ଏନ୍ତା ହିଁ ହେଇଛେ, ସେ କାଣା ଗୁଟେ ପ୍ରୋବ୍ଲେମ୍ ଥିଲା, ସେଥିର ଲାଗି ରିଟର୍ନ କରିଥିବା। ଆଉ ଚାର୍ଜ ବି ନି ରହେବାର୍ ଭଲ୍ କରି, ବେଲେ ରିଟର୍ନ ହିଁ ମାରିଦେମି ମୁଇଁ। ହେଟା ନାଇଁ ରଖେଁ ଭାଇ, ଫେର୍ ନୂଆଟା ପଛକର ମଗାମି, ନହେଲେ ଯାଇକରି କେନ୍ ଦୁକାନୁ ଘିନମି ପଛକର, ସେଟା ଠିକ୍ ରହେବା। ବାକି ମଗାମଗି ନାଇଁ କରୁ ହେଟା ଆଉ। ଦେଖି ଚାହିଁ କରି ମଗ ଆପଣମାନେ ବି। A few moments later. ଆଉ ଦେଖ, ଆମେ ଇ ଜାଗାରେ ଶୁଇସୁଁ ବେଲେ ପୁରା ମସ୍ତ ପବନ ଫବନ ମାରସି, ଭଲ୍ ଲାଗ୍ସି ଜାଗା ନା, ପୁରା ଦୁଆର ବାହିର ହେଇଛେ ନା। ଇଆଡ଼େ ଖଟ୍ଟେ ପଡ଼ିଛେ, ଇଆଡ଼େ ଦୁଇଟା ବେଡ୍ ପଡ଼ିଛେ, ଇଆଡ଼େ ଖଟ୍ଟେ। ମା ଇନ ଶୁଇସନ୍, ମୁଇଁ ଇନ ଶୁଇସି, ସୁଧୀର ଇନ, ଆଉ ବାପା ଇନ। ନାନା କାଁ ଯାଇଛନ୍ ବେଲେ, ନାନା ଇନ ନି ଶୁଅନ୍, ହେଲେ ଇନ ଖଟ୍ ଗୁଟେ ପାରିକରି ଇନ ହିଁ ଶୁଇସନ୍। ଆଉ ପୁରା ଘର୍ ବନିଗଲେ ବି ଇଟା ଖୁଲା ଏକା ଥିବା ଏନ୍ତା ହଲ୍ ଇଟା। କେନ୍ତା ମସ୍ତ ଲାଗ୍ବା ନା ପୁରା। ଆଉ ସୁଧୀରର ମୋବାଇଲ୍ ଯେନ୍ ଖରାପ୍ ହେଇଯାଇଛେ ବୋଲୁଥିଲି ନା, ଇଟା ଇନ ରଖିଛେ। ଦେଖ, ଟଚ୍ ପ୍ଲେଟ୍ ଇଟା ଫାଟି ଯାଇଛେ ପୁରା, ବାକି ଚଲୁଛେ ଚଲବାରଟା, ବାକି ଭଲ୍ ଦିଶୁଛେ, ଭଲ୍ ଚଲୁଛେ, ବାକି ଟଚ୍ ପ୍ଲେଟ୍ ଯାଇଛେ କନା ଖାଇ। ତ ଫ୍ରେଣ୍ଡସ୍, ଇ ବ୍ଲଗ୍‌କେ ଇନ ହିଁ ଏଣ୍ଡ କରିଦେମା। କେନ୍ତା ଲାଗଲା ଯେ କମେଣ୍ଟରେ ବତାବ। I Hope ଇ ଭିଡ଼ିଓ ଭଲ୍ ଲାଗିଥିବା। ଯାହାକେ ଭଲ୍ ଲାଗଲା ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ୍ କରବାରଟା ନି ଭୁଲ। ତ ଇ ଭିଡ଼ିଓକେ ରଖୁଛେଁ, ବାଏ। ବେଲେ ରିଟର୍ନଟା ଫେର୍ ରିଟର୍ନ ମତେ ଦେଇ ଦେଇଛେ ନା, ବେଲେ ଭଲ୍ ତ ଶୁଭୁଥିଲା, ବାକି ରିଟର୍ନ ହିଁ କରମି, ରିଟର୍ନ।